ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ ଆଉ ଆଶା କରୁଛେଁ ଭଗବାନଙ୍କର ଦୟାରୁ ଆପଣମାନେ ଭଲ୍ ଥିବେ, ଖୁସ୍ ଥିବେ। ଆଉ ଆଜି ମୁଇଁ ରେଡ଼ି ହେଇଛେଁ, ଆପଣମାନେ ଦେଖିକରି ଜାନି ପାରୁଥିବେ, ଆମେ ଗୁଟେ ବଢ଼ିଆ ଜାଗାକେ ଯିମା। ଆଉ ତାର୍ ଆଗରୁ ଆଜି ହଉଛେ ରବିବାର, 21 ତାରିଖ। ଆଉ ମୁଇଁ ଇଟା ଅଫିସରୁ ଆସ୍ଲି, ତାପରେ ରେଡ଼ି ରୁଡ଼ା ହେଇଛେଁ, ଯିମା, ତାପରେ ବୁଲି ଯିମା ଆମେ। ଯିମା ଆମେ ଆମର୍ ଇନର୍ ପ୍ରସିଦ୍ଧ ଶୈବ ପୀଠ ହରିଶଙ୍କର। ହେଥିର୍ଲାଗି ମୁଇଁ ଭାବ୍ଲି ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କରିଦେସି ବୋଲି। ବହୁତ ଦିନୁ ନେଇ ଯିବା, ଲକଡାଉନ୍ ଖୁଲ୍ଲା ପରନୁ। ତ ଆଜି ଯିମା, ଟିକେ ବୁଲିକରି ଆସ୍ମା ଆମର୍ ହରିଶଙ୍କର। ଆଉ ଦେଖିବେ ମୋର୍ ସାଙ୍ଗେ ଆପଣମାନେ ବି ହରିଶଙ୍କର। ଆଉ ଇଟା ଇହାଦେ ଆମେ ଘରୁ ବାହାରୁଛୁଁ ନ। ଯିମା, ମୋର୍ ମା ଘର୍ ବାଟେ ପଡ଼୍ସି, ଟିକେ ପସ୍ମା ମୋର୍ ମା। ଆଉ ଆପଣମାନେ ଦେଖିଥିଲେ ମୋର୍ ମା, ମୋର୍ ଭାଇବ ଆଉ ମୋର୍ ଭାଇବର ମା ଆଇଛନ୍। ତ ମିଶିକରି ଯିମା ଆମେ ହରିଶଙ୍କର ବୁଲି, ଆମର୍ ବେହେରା ଆଜ୍ଞା, କ୍ରିସ୍, ଆନ୍ସି ସମସ୍ତେ। ତ ଇଟା ବାହାରଲୁ ନ, ବେଶୀ କଥା ନି ହଉନ ଫ୍ରେଣ୍ଡ ମାନେ, ଡେରି ହେଇଯିବା ଫେର୍। ଭୋଗ ଭୁଗା ଖାଇକରି ଆସ୍ବା ପ୍ଲାନିଂ ଅଛେ, ଦେଖୁଁ କାଣା ହଉଛେ। ଭଗବାନ ନି ଚାହେଲେ ଆମେ ମାନେ କିଛି ନି କରିପାରୁ, ସେ ଯେନ୍ତା ଚାହେବେ ହେନ୍ତା ହେବା। ତ ଚାଲୁନ୍ ଯିମା ଆମେ ହରିଶଙ୍କର ବୁଲି। ଆଉ ମୋର୍ କ୍ରିସ୍ ଟିକେ କଥା ହେମି ବୋଲୁଥିଲା ଆପଣମାନଙ୍କର ସାଙ୍ଗେ, ଏଦେ କଥା ହେଇଦଉନ୍ ଟିକେ। ହଁ, କହ। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଆଜିକା ଆମେ ହରିଶଙ୍କର ବୁଲି ଯାଉଛୁଁ। ଆପଣମାନେ କେନ୍ତା ଅଛନ୍ ବୋଲି। ଆପଣମାନେ କେନ୍ତା ଅଛନ୍? ଗୁଡ୍ ମର୍ଣ୍ଣିଂ ବୋଲି ଦେ। ଗୁଡ୍ ମର୍ଣ୍ଣିଂ। ମୋର୍ ମା ଆର୍ ମୁଇଁ ଯାଉଛୁଁ ବୁଲି ମୋର୍ ମାମୁଁ ଘର୍ ସାଙ୍ଗେ ବୋଲି। ମୋର୍ ମା ମୁଇଁ ବୁଲି ଯାଉଛୁଁ ମୋର୍ ମାମୁଁ ଘର୍ ସାଙ୍ଗେ। ସମସ୍ତଙ୍କୁ ନମସ୍ତେ କରିଦେ ବେଟା। ସମସ୍ତଙ୍କୁ ନମସ୍ତେ। I love you ବେଟା। ଲଭ୍ you ମା। ତ ଚାଲୁନ୍ ଫ୍ରେଣ୍ଡ ମାନେ, ଯିମା ଆମେ ହରିଶଙ୍କର ଦେଖମା। ମୋର୍ ବେଟା ବୁଲାବା ଆପଣମାନକୁ, ନା ବେଟା? ମୁଇଁ ନାଇଁ। କିଏ ବୁଲାବା ସେ? ତମେ। ହଉ, ଠିକ୍ ଅଛି, ଆମେ ବୁଲାମୁ ଆପଣମାନକୁ। ଚାଲୁନ୍ ଯିମା, ବୁଲିକରି ଆଏମା। ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ହରିଶଙ୍କର ପହଞ୍ଚି ଗଲୁନ। ଆଉ ଇଟା ବାଟେ ଏନ୍ତା ବସେଇଥିଲେ ସବୁ, ବେଲେ ମୁଇଁ ଟିକେ ଇଟା ସୁଟିଂ କରିଦଉଥିନି। ବାହାରେ ବସେଇଥିସନ୍ ସବୁ, ଭଲ୍ ଫ୍ରୁଟ୍ସ ବି ମିଲସି। ଆଉ ଇଟା ସବୁ ଚେରି ମୂଲି ଉଷୋ ମାନେ, ଯାହାର ଘିନବାର୍ ଥିବା ସେ ଘିନି ପାରବା। ଇନେ ରୁଦ୍ରାକ୍ଷ ଆଉ ଯାହା ବି ହେନ୍ତା ଚେରି ମୂଲି, ହଡ୍ଡା, ଅଏଲା, ବାହାଡ଼ା ଆଉ କାଣା କାଣା ମାନେ ବି ହେଟା ଥିଲା ସବୁ। ଇଟା ଦେଖୁନ୍, ଯାଉଛୁଁ ଆମେ ସବେ ହେଟା। ଇଟା ମୁଇଁ ଟିକେ ବାହାରେ ଦେଖେଇ ଦଉଛେଁ ତାର୍ ଭିଉ ଏନ୍ତା ଥିସି। ଆପଣମାନେ ବି ତ ହରିଶଙ୍କର ଆସିଥିବେ, ଯେନ୍ ମାନେ ହରିଶଙ୍କର ଆସିଥିବେ ତ ଜାନିଥିବେ, ଆଉ ଯେନ୍ ମାନେ ନି ଦେଖବାର୍ ତାଲି ବେଲେ ଦେଖୁନ୍ ଟିକେ ଭଲ୍ କରି। ଆଉ ଇଟା ତାର୍ ଗେଟ୍ ଏଣ୍ଟ୍ରାନ୍ସ, ମେନ୍ ଏଣ୍ଟ୍ରାନ୍ସ ଇଟା ଦେଖୁନ୍, ମୋର୍ ମା ଘରେ ଏଣ୍ଟ୍ରି କରୁଛନ୍। ଆଉ ଏନ୍ତା ଅଛେ ଇଟା ବାହାରେ, ବଢ଼ିଆ ଲାଗ୍ସି। ଯେନ୍ ମାନେ ନି ଦେଖିଥାନ୍ ତ ସେମାନଙ୍କୁ ବହୁତ ଭଲ୍ ଲାଗ୍ବା, ଆଉ ଯେନ୍ ମାନେ ଦେଖିଛନ୍ ତ ଠିକ୍ ହେ। ଦେଖୁନ୍, ଇଟା ଏଣ୍ଟ୍ରି କରୁଛନ୍ ସମସ୍ତେ। ଆଉ ଇଟା ମୁଇଁ ଦେଖେଇ ଦଉଛେଁ ଟିକେ, ଦେଖୁନ୍ କେତେ ବଢ଼ିଆ ଶିବ ଭଗବାନ ପାର୍ବତୀ ମା ଅଛନ୍, ଉପରେ ହନୁମାନ ଜି ଅଛନ୍। ଆଉ ଇଟା ଦେଖୁନ୍, ଗେଟ୍ ଏନ୍ତା ଅଛେ ଇଆଡ଼େ। ଇଟା ସବୁ, ଇ ତକ୍ ଆଘ ଗାଡ଼ି ଆନି ହଉଥିଲା, ଏବେ ଇ ଲକଡାଉନ ପରେ ଆଉ ନି ଛାଡ଼ବାର୍ ନ ଇନକେ, ବାହାରେ ପାର୍କ କରବାର୍ ପଡୁଛେ ଗାଡ଼ି ଆଉ ଆସବାର୍ ପଡୁଛେ। ଇଟା ଦେଖୁନ୍, ଏତେ ବଢ଼ିଆ ଭିଉ ଅଛେ, ଭଲ୍ ଲାଗ୍ସି ଫ୍ରେଣ୍ଡ ମାନେ, ପୁରା ଶାନ୍ତି ଲାଗ୍ସି। ତ ଦେଖୁନ୍, ଇଟା ମନ୍ଦିର୍ ଭିତରକେ ଇଟା ମୁଇଁ ଯଉଛେଁ। ଆଉ ଇନ ଆଘ କିନି ହେ ପାଖେ ସବୁ ଦୁକାନ ବଜାର ମାନେ ବହୁତଟେ ଥିଲା। ଇନ ପୁରା ଗହଲ ଗହଲ ଲାଗେ ପୁରା, ଇନ ଭିକାରୀ ମାନେ ବି ବସୁଥିଲେ ହେ ବାଟେ। ବାକି ଇହାଦେ ସବୁ ତ ବନ୍ଦ ହେଇଛେ। ଇଟା ଦୁକାନ ଥିଲା ଆଉ ଇନ ବେଲପତର ଫୁଲ୍ ସବୁ ବସାନ୍। ଇନ ଘେ ଆମେ ତୁତ୍ ଖେଇଥିନୁ ଆର ଥର ଯାଇଥିନୁ ଯେନ୍ତା ଖରା ବେଲେ। ଇଟା ଦେଖୁନ୍, ମୋର୍ ମା ଆଉ ଇଟା ମୋର୍ ଭାଇବର ମା ଆଉ ଇଟା ମୋର୍ ଭାଇବ, ଆପଣମାନେ ତ ଚିହ୍ନିଛନ୍, ଆମର୍ କ୍ରିସ୍ ଆର୍ ଆନ୍ସି। ଇଟା ଦେଖୁନ୍, ଆମର୍ ଆନ୍ସି ହାଏ କରୁଛେ ଆଉ କ୍ରିସ୍ ଇଟା ଦେଖୁନ୍। ଆଉ ଇନ ଇଟା ଚପଲ ରଖସନ୍, ଜଣେ ଯୁଗସନ୍ ଇମାନେ ସବୁ, ଇ ଚପଲ ମାନେ ରଖିଦେବେ ଆପଣମାନେ। ଆଉ ତାପରେ ଇଟା ଦେଖୁନ୍, କ୍ରିସ୍ ରଖୁଛେ। ଆଉ ହେଟା ହେ ବାଟୁ ହେନୁ ପାଏନ୍ ଥିଲା ଆଗୋ, ଆଉ ହେନ ଗୋଡ଼ ଧୁଇକିରି ଯଉଥିଲେ ସବୁ ମନ୍ଦିରକେ ଉପରକେ। ଦେଖୁନ୍, ଇନ ପାଣି ଥିଲା, ଇଟା ନିନ ଏବେ। ଆଉ ଇଟା ଦେଖୁନ୍, ମୋର୍ ମା ଘରେ ଯଉଛନ୍, କ୍ରିସ୍ ଆନ୍ସି ବି ଚଢ଼ିକରି ଯଉଛନ୍, ଇ ବାଟୁ ଯିବେ ଦର୍ଶନ କରବାର୍ ଲାଗି। ଚାଲୁନ୍ ଯିମା, ଆମେ ବି ଦର୍ଶନ କର୍ମା ଭଗବାନକୁ। ଆର୍ ଦେଖୁନ୍, ଆମର୍ ଆଂଶି ବେବି ଚଢୁଛେ, କ୍ରିସ୍ ହେ ଆଡୁ ଗଲାନ ଉପରକେ। ଦେଖୁନ୍, ଇଟା ଉପରେ ଚଢିକରି ଆମେ ଆସ୍ଲା ପରେ ମୁଇଁ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ ଭିଉ। ଇନ ଦେଖୁନ୍, ଖାନା ପିନା କରସନ୍ ଇନ। ଭୋଗ, ଇଟା ଭୋଗ ଇନ ଟିକିଟ୍ ହେସି। ଏଦେ ଦେଖୁନ୍, ବସିଛନ୍ ଯେନ୍ ଆଜ୍ଞା। ଆଉ ଇଟା ମୋର୍ ମା ହାରେ ସଭେ ଅଛୁଁ ଇନ। ଆମର୍ ଭେରା ଆଜ୍ଞା ନି ଆସ୍ତେ ତାଲି ତ ଗାଡ଼ି ପାର୍କ କରିକିରି ପଛେ ଆସୁଥିଲେ, ହେଥିଲାଗି ଆମେ ଇଟା ୱେଟ୍ କରିଛୁଁ। ଆଉ ଇଠାନେ ଦେଖୁନ୍, ଏନ୍ତା ବଢ଼ିଆ ଅଛେ, ପୁରା ଭଲ୍ ଲାଗ୍ସି। ବେଶୀ ଗହଳି ବି ନି ହେବାର୍, ଆପଣମାନେ ତ ଜାନିଛନ୍ ଇ ଲକଡାଉନ୍ ଲାଗି। ଏଟା ଦେଖୁନ୍, ଇନ ଟିକିଟ୍ କରବେ ଆପଣମାନେ ଖାଇବେ ବେଲେ। ଆଉ ଇନ ରନ୍ଧା ରୁନ୍ଧି ହେସି, ଅନ୍ନ ଭୋଗ ମିଲସି। ଏଦେ ଦେଖୁନ୍, କେତେ ଟଙ୍କା, 80 ଟଙ୍କା ନଉଥିଲା ବୋଧେ, ପର୍ ଜଣେ ଜଣେକେ 80-80 ଟଙ୍କା ଲେଖା। ଆଉ ଇଟା ଦେଖୁନ୍, ବେହେରା ଆଜ୍ଞା ତାକର୍ ଆମର୍ ସେ ଖାଇବାର୍ ଲାଗି ଟିକିଟ୍ ନଉଛନ୍ ହେଟା। କ୍ରିସ୍ ମୋର୍ ବାପା ପାଖ୍କେ ରହେମି ବୋଲି ହେନ ଅଛେ ହେଟା। ଆଉ ଚାଲୁନ୍ ଉପରକେ ଯିମା, ଇଟା ମନ୍ଦିର୍ ଦର୍ଶନ କର୍ମା। ଦେଖୁନ୍, ଇଟା ଆଗୁ ଇନ ବହୁତ ଗହଳି ହଉଥିଲା, ବହୁତ ଇନ ଭଗବାନ ମାନେ ବି ରଖୁଥିଲେ। ଇଟା ଦେଖୁନ୍, ପୁରା ଖାଲି ଖାଲି ହେଇଛେ, ପୁରା ଖାଲି ଲାଗୁଛେ। ଦେଖୁନ୍, ଇଟା ଭଗବାନ ଗୁଟେ ଅଛନ୍, ଏନ୍ତା କରାହେଇଯାଇଛେ। ଆଉ ଇଟା ଦେଖୁନ୍, ଇନ ନଡ଼ିଆ ନୁଡ଼ି ମିଲସି, ହେ ଦୁକାନ ଯେନ୍ ବାଗିର୍ ଯେନ୍ ଅଛେ ଯେ, ନଡ଼ିଆ, ନୁଡ଼ି, ବେଲପତର, ଫୁଲ୍ ଯାଣା ବି ଚାହେଁବେ ଆପଣମାନେ ହେନୁ ନେଇ ପାରବେ। ଆଉ ଇଟା ଦେଖୁନ୍, ତାର୍ ଭିତର, ମନ୍ଦିର୍ ଭିତର, ଇଟା ମନ୍ଦିର୍, ଆଉ ହେଟା ମେନ୍ ମନ୍ଦିର୍ ଦେଖମା ଆମେ ସବୁ ଧୀରେ ଧୀରେ। ଇଟା ଦେଖୁନ୍, ଇନ ଫୁଲ୍ ମିଲସି, ନଡ଼ିଆ ମିଲସି, ଆପଣମାନଙ୍କୁ ଯେନ୍ତା ମୁଇଁ କହେନି। ଆଉ ଇନୁ ଆପଣ ଘିନି କରି ନେଇ ପାରବେ। ଆମେ ଘରୁ ସବୁ ଧରିକରି ଆସିଥିନୁ ବେଲେ ନେଇ ଘିନିନ। ଇଟା ଦେଖୁନ୍, ଫୁଲ୍ ଫୁଲା ସବୁ ମିଲସି, ବେଲପତର, ଫୁଲ୍, ନଡ଼ିଆ, ଧୂପକାଠି, ଯା ପୂଜା ସାମାନ। ଆଉ ଇଟା ଦେଖୁନ୍, ଆମେ ମନ୍ଦିର୍ ଯଉଛୁଁ, ବେଶୀ ଭିଡ଼୍ ନି ହେଇଥେ ତ, ଦେଖୁନ୍ ଖାଲି ହେଇଛେ। ଆଉ ଇଟା ଦେଖୁନ୍, ପହେଲା ହେନ ଦୀପ ଲଗେଇଦେବେ ବାହାରେ, ଦୀପ ଆଉ ଧୂପକାଠି। ତାପରେ ଭିତରକେ ଯିମା, ଏଣ୍ଟ୍ରି କର୍ମା ଭିତରକେ, ଦେଖମା ଟିକେ ଆମେ। ଆଉ ଭିତରକେ ତ ମନା ଏ, ନି ନିଅନ୍ କ୍ୟାମେରା ଫ୍ୟାମେରା, ତ ହେଥିର୍ ଲାଗି ବାହାରୁ ବାହାରୁ ଟିକେ ବେହେରା ଆଜ୍ଞାକେ କହେନି ଟିକେ ସୁଟିଂ କରିଦିଅ ହୋ, କେଁ ହେବା ବୋଲି। ବେଲେ ଇଟା ବାହାରୁ ଟିକେ ସୁଟିଂ କରିଦେଉଛନ୍। ଟିକେ ଟିକେ ଗହଳି ନିନ ବେଲେ ଟିକେ ଟିକେ ଦିଶବେ। ଦେଖମା ଆମେ ମନ୍ଦିର୍ ଭିତର ଟିକେ ଟିକେ ଦିଶବା, ଭଲସେ ନି ଦିଶେ। ଇନ ଧୂପକାଠି ଆଉ ଯାହା ବି ନେଇଥିବେ ଆପଣ, ଦୀପ ଧୂପା ଜାଲିଦେବେ। ଆଉ ଇଟା ଦେଖୁନ୍, ମନ୍ଦିରର ଏଣ୍ଟ୍ରି ଏ ଭିତର, ଇ ବାଟୁ ଯିମା ଆମେ, ଏଣ୍ଟ୍ରି କର୍ମା। ଦେଖୁନ୍, ଇଟା ଏନ୍ତା ଅଛେ, ଗହଳି ନିନ ବେଲେ ଟିକେ ଟିକେ ଦିଶୁଛନ୍ ଦେଖୁନ୍ ଭଗବାନ। ଇଟା ଆମର୍ ପୂଜା ଖଞ୍ଜା ଏ। ଦେଖୁନ୍, ଫୁଲ୍ ଫୁଲା ସବୁ ଧରିକରି ଯାଇଥିନୁ ଆମେ ଘରୁ। ଆଉ ଇଟା ଦେଖୁନ୍, ମୋର୍ ମା ବାହାରେ ଦୀପ ଦେଇ ଦଉଛନ୍, ଦୀପ ଆଉ ଧୂପକାଠି ବାହାରେ ଜାଲି ଦଉଛନ୍। ମୁଇଁ ତ ଆପଣମାନଙ୍କୁ କହିଥିନି। ଆଉ ଦେଖୁନ୍, ଇଟା କାଳିଆ ଠାକୁରଙ୍କର ମନ୍ଦିର୍ ଏ। ବେହେରା ଆଜ୍ଞା ଟିକେ ଇଟା ନେଇ ଯାଉଛନ୍, ଆମେ ଯିମା ଫେର୍ ଦର୍ଶନ କରି ଯିମା। ଇଟା ପହେଲା ଦେଖେଇ ଦଉଛନ୍ ମନ୍ଦିର୍ ଟିକେ। ଦେଖୁନ୍ କାଳିଆ ଠାକୁରଙ୍କୁ, ଆପଣମାନେ ବି ଟିକେ ଆଶୀର୍ବାଦ ନଉନ୍। ଆମେ ଇଟା ବାହାରୁ ବାହାରୁ ସବୁ ଟିକେ ଟିକେ ସୁଟିଂ କରୁଥିନୁ। ଆଉ ଭିତରକେ ତ ଏଣ୍ଟ୍ରି ନି ହୁଏ, ଆମେ କେହେନି ମନ୍ଦିର୍ ଭିତରକେ ବି ସୁଟିଂ ନି କରି ବାହାରୁ କରୁଥିନୁ ସବୁ ଦେଖୁନ୍। ଆଉ ଇଟା ଦେଖୁନ୍ ବାହାରର ଭିଉ। ଇଟା ମନ୍ଦିର୍ ମାନେ ବହୁତ ସାରା ମନ୍ଦିର୍ ଅଛେ, ଛୋଟ ଛୋଟ ମନ୍ଦିର୍ ମାନେ। ଦେଖମା ଆମେ ସବୁ ମନ୍ଦିର୍ ଯିମା ଟିକେ ଟିକେ। ଇଟା ପହେଲା ବାହାରୁ ଦେଖେଇ ଦଉଛୁଁ। ଦେଖୁନ୍, ଏନ୍ତା ସବୁ ଲିଙ୍ଗ ମାନେ, ଶିବ ଭଗବାନଙ୍କର ମନ୍ଦିର୍ ତ ଚାରିଆଡ଼େ ଏନ୍ତା ଲିଙ୍ଗ ମାନେ ଅଛନ୍। ଆଉ ଇଟା ଯେ ଗୁଟେ ମନ୍ଦିର୍ ଯିମା, ଆସୁନ୍ ରାମ ମନ୍ଦିର୍ ଯିମା। ଦେଖୁନ୍ ଏଦେ ଇଟା ମୁଇଁ ଯଉଛେଁ, ଇନ ଆମେ କେଁ ମନ୍ଦିର୍ ଗା ଇଟା? ଇଟା ଦେବୀ ମାଙ୍କର ମନ୍ଦିର୍ ଏ। ଦେଖୁନ୍, ଦେବୀ ମାଙ୍କର ମନ୍ଦିର୍ ବେଲେ ଇ ମନ୍ଦିର୍କେ ପହେଲା ଯଉଁ, ଦର୍ଶନ କରିକିରି ଆଏମା। ଆଉ ଛୁଆମାନେ ଇଟା ମୋର୍ ସାଙ୍ଗେ ଯଉଛନ୍ ଆଉ ମୋର୍ ମା ଘରେ ମେନ୍ ମନ୍ଦିର୍ ନ ବନେଇଛନ୍, ପୂଜା କରୁଥିଲେ ତାଲି, ଆର୍ ଆମେ ବୁଲୁଥିନୁ ତିନି ଜଣ। ଆଉ ବେହେରା ଆଜ୍ଞା ଟିକେ ସୁଟିଂ କରି ଦଉଥିଲେ। ଇଟା ଦେଖୁନ୍, ଆସୁନ୍ ଯିମା ମନ୍ଦିର୍ ଭିତରକେ, ଦେବୀ ମାଙ୍କର ମନ୍ଦିର୍ ଦର୍ଶନ କର୍ମା। ବହୁତ ଭଲ୍ ଲାଗ୍ସି। ବାହାରୁ ବାହାରୁ ସବୁ ତ ଦେଖୁଛନ୍ ଆପଣମାନେ, ଆଉ ଭିତରକେ ତ ଏଣ୍ଟ୍ରି ନିସେ। ଇନୁ ଦେଖମା ଆମେ, ଦେଖୁନ୍ ମାଙ୍କୁ। ଏଦେ ଭଲ୍ ଲାଗ୍ସି ଫ୍ରେଣ୍ଡ ମାନେ, ଆପଣମାନେ ନି ଆଇବାର୍ ବେଲେ ଆଇବେ ଘେ। ବହୁତ ଭଲ୍ ଲାଗ୍ସି, ଶାନ୍ତି ଲାଗ୍ସି। ଆଉ ମାଙ୍କର ଆଶୀର୍ବାଦ ନଉନ୍। ଆଉ ଇଟା ଗୁଟେ ମନ୍ଦିର୍, ଇଟା ରାମ ମନ୍ଦିର୍, ରାମ ମନ୍ଦିର୍ ଯିମା ଦେଖୁନ୍। ଇଟା ମୁଇଁ ଅଛନ୍ କିଏ କିଏ ମାନେ ତ ମୁଇଁ ହେଟା ୱେଟ୍ କରିଛେଁ। ଦେଖୁନ୍ ବାହାରୁ ଟିକେ ଆମର୍ କ୍ରିସ୍, ମୋର୍ ଭାଇବ ସବୁ ଅଛନ୍, ହେଟା ଦର୍ଶନ କରୁଛନ୍। ଯିମା ଫେର୍ ରାମ ମନ୍ଦିର୍ ଦର୍ଶନ କର୍ମା। ତାପରେ ହେଟା ଶିବ ଭଗବାନଙ୍କର ଗୁଟେ ଛୋଟ୍ ମନ୍ଦିର୍ ଅଛେ, ଯେନ୍ ଗଙ୍ଗା ବାହାରୁଥିସନ୍ ଯେ, ହେ ମନ୍ଦିର୍ ହେନକେ ବି ଯିମା। ଦେଖୁନ୍, ଇଟା ମୁଇଁ ରାମ ମନ୍ଦିର୍ ଗନି ଆଉ ଦର୍ଶନ କନି ଟିକେ। ଏଦେ ଚନ୍ଦନ ଲଗେଇ ଦଉଛନ୍। ଭଲ୍ ଲାଗ୍ସି ଫ୍ରେଣ୍ଡ ମାନେ, ବହୁତ ଖୁସ୍ ଲାଗଲା। ବହୁତ ଦିନ ପରେ ଗଲି ତ ହେଥିର୍ ଲାଗି। ଦେଖୁନ୍, ଇଟା ମୁଇଁ ମୁଡ଼ିଆ ମୁଡ଼ି ମାରୁଛେଁ। ଏନ୍ତା ସବୁ ମନ୍ଦିର୍ ଟିକେ ଟିକେ ଦର୍ଶନ କର୍ମା। ମୋର୍ ମା ଘରେ ସବୁଠାନେ ପୁରା ଫୁଲ୍ ଫୁଲା ଭୋଗ୍ ଭୁଗା ନେଇକରି ଦର୍ଶନ କରୁଥିଲେ। ଆମେ ପଛେ ଯଉଥିନୁ ଆଉ ଟିକେ ଟିକେ ତିନି ଜଣ ହେନ୍ତା ଦର୍ଶନ କରୁଥିନୁ। ଇଟା କାଳିଆ ଭଗବାନଙ୍କର ମନ୍ଦିର୍ ଦେଖୁନ୍, କାଳିଆ ଭଗବାନଙ୍କର ବି ଦର୍ଶନ କର୍ମା, ଆଶୀର୍ବାଦ ନେଇଯିମା ଫ୍ରେଣ୍ଡ ମାନେ। ଆଉ ଭଲ୍ ଖୁସ୍ ଲାଗୁଥିଲା, ଏତେ ଦିନ ପରେ ଯାଇକିରି ଦର୍ଶନ କରୁଥିନି। ଆପଣମାନେ ବି ମୋର୍ ସାଙ୍ଗେ ଦର୍ଶନ କରୁନ୍, ସବୁ ଭଗବାନ ମାନଙ୍କର ଆଶୀର୍ବାଦ ନଉନ୍। ଆଉ ଇଟା ଦେଖୁନ୍, ଆମେ ତିନି ଜଣ ବସିଛୁଁ। ବେହେରା ଆଜ୍ଞା କେ ଟିକେ ଆସ, ସୁଟିଂ କରବ ବୋଲୁଥିନୁ ଆମେ। ଇଟା ଦେଖୁନ୍, ଇନ ଯେନ୍ କହୁଥିନି ଯେ ଶିବ ଭଗବାନଙ୍କର ମଥାରୁ ଯେନ୍ ଗଙ୍ଗା ଝରୁଥିସନ୍ ଯେ ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡ ମାନେ। ଦେଖୁନ୍, ଇଟା ଆମେ ତିନି ଜଣ ମୁଡ଼ିଆ ମାରୁଛୁ, ତିନି ମା ଛୁଆ। ଆଉ ଇଟା ସାରନା ଦେଖି ଏତ୍କି ଅଛେ, ତାପରେ ଉପର ଆଡ଼େ ଝରଣା ଆଡ଼େ ବୁଲି ଯିମା ଆମେ। ପହେଲା ଭୋଗ ଖାଇଦେନୁ, ତାର୍ ପରେ ଆମେ ଦେଖମା ଆମେ, ବଢ଼ିଆ ଲାଗ୍ସି। ଆଉ ମନ୍ଦିରର ଭୋଗ ତ ଜାନିଛନ୍ ଆପଣମାନେ, ମତେ ତ ବହୁତ ଟେଷ୍ଟି ଲାଗ୍ସି। ମୁଇଁ ତ ସପନି ପକାସି ଭୋଗ ଖାଇବାର୍ ଲାଗି। ତ ଯିମା ଫୋର୍ ଭୋଗ ଖାଏମା। ଆମର୍ କ୍ରିସ୍ ବି ଏଇଥର ଭୋଗ ଖାଏଲା ନିଜର୍ ହାତେ ଖୁସିରେ। ଆଉ ଇଟା ଦେଖୁନ୍, ବେହେରା ଆଜ୍ଞା ଇଟା ଦୁରୁ ଦୁରୁ ଟିକେ ନେଇ ଯାଉଥିଲେ ଆମେ ଦର୍ଶନ କରୁଥିନୁ ବେଲେ। ଫେର୍ ହେ ଆମେ ଇନକେ ଯିମା ବୁଲି, ମୁଇଁ ଦେଖାମି ଆପଣମାନଙ୍କୁ ପୁରା ପାସୁ। ଆଉ ଇଟା ହେ ମନ୍ଦିର ଭିତରୁ ଟିକେ ଟିକେ କ୍ଲିପ୍ ନେଇଯାଇଛନ୍। ଦେଖୁନ୍, ମାକଡ଼ କେନ୍ତା ବସିଛେ ପୁରା ପୋଜ୍ ଦେଇକରି। ଆଉ ଇନକେ ଗଲେ ଆପଣମାନେ ଟିକେ ସାବଧାନ ରହେବେ। ଆମର୍ ତ ଭୋଗ ଭୁଗା ସବୁ ମାକଡ଼ ନେଇଗଲା, ନଡ଼ିଆ। ଆଉ ମୋର୍ ତ ଆଇସ୍କ୍ରିମ୍ ବି ମୋର୍ ଦିହିକେ ଆସ୍ଲା, ମୋର୍ ଉପରୁ ହାତୁ ଛଡ଼େଇକିରି ନେଇଗଲା। ଆଉ ଇଟା ଦେଖୁନ୍, ମୁଇଁ ଦେବୀ ମାଙ୍କର ମନ୍ଦିର ଦର୍ଶନ କରିଗଲାଟା ଫେର୍ ପଛେ ଏଡ୍ କରିଦେଇଛେଁ। ହେତେବେଲେ ତ ଆମେ ଖାଲି ଦେବୀ ମାଙ୍କୁ ଦେଖିଥିନା ନା, ଇଟା ଦର୍ଶନ କରି ଯାଇଥିନି ଭିତରକେ ବେଲେ, ଇଟା ପଛେ ଏଡ୍ କରିଦେଇଛେଁ। ଆପଣମାନେ ବି ଦେଖୁନ୍, ଦର୍ଶନ କରୁନ୍, ମାଙ୍କର ଆଶୀର୍ବାଦ ନଉନ୍। ଆଉ ମାକଡ଼ର କଥା କହୁଥିନି, ମାକଡ଼ ଆମର୍ ସବୁ ଭୋଗ ନେଇଗଲା। ଆଉ ମୁଇଁ ଗୁଟେ ଠାନେ ଆଇସ୍କ୍ରିମ୍ ଲାଷ୍ଟ ଆଡ଼େ ଖାଉଥିନି, ବତେଇଦେମି ଆପଣମାନଙ୍କୁ। ଆଉ ପୁରା ଆସ୍ଲା ମୋର୍ ଦିହିକେ ପୁରା ଗଛ ଉପରୁ ଡେଗି କରି ଆଉ ମୋର୍ ହାତୁ ନେଇଗଲା। ତ ହେନ୍ତା ଏ, ଆପଣମାନେ ବି ଆଇବେ ବେଲେ ଟିକେ ଦେଖିକରି ରହେବେ। ହେନ୍ତା କରସନ୍ ଇନର୍ ମାକଡ଼ ମାନେ। ଆର୍ ଇ ଲକଡାଉନ୍ ଲାଗି ଖାଇବାର୍ ପିଇବାର୍ କେ ନି ପାଇଲେ ତ ହେଥିର୍ ଲାଗି ସବୁ ଶୁଖି ଶୁଖା ଯାଇଛନ୍ ଇଥର ମାକଡ଼ ମାନେ। ଆଉ ଇଟା ସିନ୍ଦୁର ଲଗଉଥିନି ମୁଇଁ, ଦେବୀ ମାଙ୍କର ସିନ୍ଦୁର। ଆଉ ଆସ୍ମା ଫେର୍। ଦେଖୁନ୍, ଇଟା ବାହାରି ଆସ୍ମି। ଆଉ ମାଙ୍କର ଆଡ଼େ ପଛ୍ ନି କରନ୍ ବେଲେ ଆଗ୍ କରି କରି ଏକା ଆଏସନ୍ ନ। ଆଉ ଟିକେ ପାଉଁଜ୍ ମାଗିର୍ ଅଛେ କିନି, ହେଥିର୍ ଲାଗି ଟିକେ ଧୀରେ ଧୀରେ ଆଇବାର୍ ପଡ଼୍ସି। ଆଉ ଟିକେ ଗଲି ଟାଇପ୍‌ର ଅଛେ ବେଲେ ଦେଖିକରି ଟିକେ କସସିକରି ଆଇବାର୍ ପଡ଼୍ସି। ଦେଖୁନ୍, ଇଟା ମୁଇଁ ଆସୁଛେଁ। ତାପରେ ଇଟା ଯିମା ଆମେ ଭୋଗ ଖାଏମା। ଦେଖିବେ ଆପଣମାନେ, ବଢ଼ିଆ ଦେଇଥିଲେ ପୁରା ଭୋଗ, ଭାତ, ଡାଲି, ଆମ୍ବିଲ୍, ଖିରି ଆଉ ଗୁଟେ ମାଖନର ତରକାରୀ। ଇଟା ଦେଖୁନ୍, ଆମେ ବସ୍ଲୁ ନ ଖାଇବାର୍ ଲାଗି, ଇଟା ବସୁଛୁଁ ସମସ୍ତେ। ଆଉ ଗୁଟେ ଫୁଲକୁବି, ଗାଜର, କ୍ୟାପ୍ସିକମ୍‌ର ତରକାରୀ ଦେଇଥିଲେ, ବହୁତ ଟେଷ୍ଟି ଲାଗୁଥିଲା ସବୁ। ଆଉ ମନ୍ଦିରର ଖାନା ତ ଟେଷ୍ଟି ହିଁ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି ବତାବେ ମତେ। ମତେ ତ ବହୁତ ଭଲ୍ ଲାଗ୍ସି ଭୋଗ, ଅରୁଆ ଭାତ। ମତେ ତ ଗୁରୁବାର ବେଲରଟା ବି ବହୁତ ଭଲ୍ ଲାଗ୍ସି। ମୁଇଁ ତ ମୋର୍ ମା'କେ ପଠେଇ ବୋଲସିଁ, ଦେଖସନ୍ ଆପଣମାନେ। ଇଟା ଦେଖୁନ୍, ଦିଆ ହଉଛେ ସବୁ ଭାତ, ଡାଲି, ଇଟା ଡାଲି ଏ, ଏଟା ଭାତ। ଆଉ ଦେଖୁନ୍, ଆମର୍ କ୍ରିସ୍ ଖାଉଛେ। ଇଟା ତରକାରୀ ଦିଆ ହଉଛେ, ଖଟା ଦିଆ ହଉଛେ, ଖିରି। ଆପଣମାନଙ୍କୁ ଯାହା ଯାହା କହେନି ସବୁ ଦେଖୁନ୍, ବହୁତ ଭଲ୍ ଲାଗୁଥିଲା, ଟେଷ୍ଟି ପୁରା ଲାଗୁଥିଲା। ଆମର୍ କ୍ରିସ୍ ତ କେବେ ଭାତ୍ ନିଜର୍ ହାତେ ନି ଖାଏ ହେନ। ମା ଗୋ, ମନ୍ଦିରର ଭାତ୍ ବହୁତ ଭଲ୍ ଲାଗ୍ସି ଗୋ ବଏଲା। ଆଉ ଦେଖିବେ ଆପଣମାନେ, ନିଜେ ଖାଏବା। ଇଟା ଆମ୍ବିଲ୍ ଏ ଫ୍ରେଣ୍ଡ ମାନେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଆଉ ଇଟା ଖିରି। ଏଦେ ଦେଖୁନ୍, ଭାତ, ଡାଲି, ତରକାରୀ, ଖିରି ଆଉ ଗୁଟେ ତରକାରୀ ପଛେ ଦେବେ। ଦେଖିବେ ଆପଣମାନେ, ଯଦି ସୁଟିଂ ହେଇପାରିଛେ ବେଲେ। ଦେଖୁନ୍, ଇଟା କ୍ରିସ୍‌ରଟା ଏ। ଖା ବୋଲି ହେଟା ମୁଇଁ କହି ପାଖ୍‌କେ ଟିକେ ନେଇ ଦଉଛେଁ। ଇ ତ କିଛି ଖାଏନି, ଡାଲି ଭାତ ଖାଏସି, ଆପଣମାନେ ଜାନିଛନ୍। ଦେଖୁନ୍, ଆଉ ଗୁଟେ ତରକାରୀ ବି ହେଟା ଦେଇଛନ୍ ଫୁଲକୁବିର। ଆଉ ଇଟା ସବୁ ବସିକରି ଖାଉଛୁଁ ଆମେ। ଦେଖୁନ୍, ଆମର୍ ଆଂଶି ବେବି ଖାଇ ସାରୁଛେ ନ, ଆଉ କ୍ରିସ୍ ହେଟା ବସିଛେ। ଦେଖୁନ୍, ନିଜେ ନିଜେ ଖାଉଥିଲା ଟିକେ, ଅଲଗାଟା ତ କିଛି ଖାଏନି, ଖାଲି ଡାଲି ଭାତ ଖେଇଛେ। ଦେଖୁନ୍, ଆଉ ହେଟା ମୁଇଁ ଖାଉଛେଁ, ବହୁତ ଟେଷ୍ଟି ଲାଗୁଥିଲା ଫ୍ରେଣ୍ଡ ମାନେ। ଇହାଦେ ଭଏସ୍ ଓଭର୍ କରୁଛେଁ ଯେ ଇଚ୍ଛା ଲାଗୁଛେ ଭୋଗ ଟିକେ ଖାଇବାର୍ ଲାଗି, କାଁ କରବେ। ଆଉ ଦେଖୁନ୍, ଆମର୍ କ୍ରିସ୍ କେନ୍ତା ଖାଉଛେ, ନିଜର୍ ହାତେ ଡାଲି ନଉଛେ ଦେଖୁନ୍। ଆଉ କହୁଥାଏ, ମା ଗୋ, ମନ୍ଦିର ଭୋଗ ବହୁତ ଭଲ୍ ଲାଗୁଛେ ଗୋ ମା ବୋଲିକରି। ବେଲେ ମୁଇଁ ଠିକ୍ ଅଛେ, ଖା ବଏନି ଯେ ହେଟା ନିଜେ ଖାଉଛେ। ଦେଖୁନ୍ ଫ୍ରେଣ୍ଡ ମାନେ, ତାର୍ ଖାଇବାରଟା ଆପଣମାନେ କେଭେ ନି ଦେଖିଥିବେ। ସେ କେଭେ ଖାଏ କାନି, ଆଉ ଆପଣମାନେ ଦେଖିବେ କାଣା କେ, ବହୁତ ବୋଇଲେ ଭାତ ତ କେଭେ ନି ଖାଏ, ବହୁତ କମ୍ ଖାଏସି। ଦେଖୁନ୍ କେନ୍ତା ଖାଉଛେ ଯେ ମୋର୍ ବେଟା, ମତେ ତ ଖୁସ୍ ଲାଗୁଛେ ଦେଖିକରି। ଆଉ ଦେଖୁନ୍ କେନ୍ତା କ୍ୟୁଟ୍ ଦିଶୁଛେ ଯେ। ଆମର୍ ଆଂଶି ବେବି ଖାଏସି, ପୁରା ସଫା କରି ଖାଏସି, ତାହାକେ କାହା ଖୁଆବାର୍ ନି ପଡ଼େ। ବାକି ଆମର୍ କ୍ରିସ୍ କେ ଏଡ଼େ ବଡ଼୍ ହେଲାନ, ଫେର୍ ବି ଖୁଆବାର୍ ପଡ଼୍ସି, ନିଜେ ନି ଖାଏ। ହେଟା ମତେ କାଣା ଗୁଟେ କହୁଥିଲା, ମା ଗୋ, ହେତ୍କି ଖାଏମିନ କି କାଣା ଗୁଟେ ବୋଲିକରି। ଆର୍ ମତେ ଦୁରା ଦେଇ ଦଉଥିଲା, ଦେଖୁନ୍ ହେଟା। ନି ଖେଇ ପାରେନ ଗୋ ମା, ଭୋଗ ନି ଛାଣ ରେ ବେଟା ବଇନି ଯେ, ମୁଇଁ ହେତ୍କି ଖାଏମିନ ଗୋ ମା, ତମେ ଖେଇ ଦିଅନ ମୋର୍ଟା ବୋଲଛେ। ଦେଖୁନ୍ ହେଟା। ଆଉ ଖଉଛେ ଦେଖୁନ୍, ମୁଇଁ କହେନି ଯେ ଫେର୍। ଆଉ ଇଟା ଦେଖୁନ୍, ଆମର୍ ଖାନା ପିନା ସରୁଛେନ, ଆମର୍ ଆଂଶି କ୍ରିସ୍ ଖାଇ ସାରଲେନ, ସମସ୍ତେ ଖାଇ ସାରୁଛୁନ ଦେଖୁନ୍। ଆଉ ଇହାଦେ ଉଠୁଛନ୍ ନ ଦେଖୁନ୍। ତାପରେ ଇଟା ପଲେଇ ଆଇଲୁନ ଫ୍ରେଣ୍ଡ ମାନେ ବାହାରକେ, ଉପରକେ ଟିକେ ଝରଣା ଆଡ଼େ ବୁଲି ଯିମା, ଦେଖିବେ ଭଲ୍ ଲାଗ୍ସି, ହେଟା ବି ବହୁତ ଭଲ୍ ଲାଗ୍ସି ଝରଣା ଆଡ଼େ ଦେଖୁନ୍। ଇଟା ଏନ୍ତା ଅଛେ ସବୁ, ବୁଲମା ଆମେ ଭଲ୍ କରି, ମୁଇଁ ଦେଖାମି ଆପଣମାନଙ୍କୁ। ଯିମା ଆମେ ବୁଲି। ଇଟା ଦେଖୁନ୍, ମୋର୍ କ୍ରିସ୍, ଆଂଶି ସବୁ ଉପରେ ହେଟା ଚଢ଼ିକିରି ଯାଉଥିଲେ। ବହୁତଟେ ସାଇଟ୍ ଅଛେ ତାର୍, ଆପଣମାନେ ଆଏବେ ବେଲେ ବୁଲବେ ବେଲେ ଭଲସେ ଜାନି ପାରବେ। ଆଉ ମୁଇଁ ସବୁ ଟିକେ ଟିକେ ଇନୁ ଟିକେ ସେନୁ ଟିକେ ସୁଟିଂ କରିଛେଁ ଦେଖୁନ୍, ଫେର୍ ବି ଚେଷ୍ଟା କରିଛେଁ ଭଲସେ ଦେବାର୍ ଲାଗି। ଇନୁ ହନୁମାନ ଭଗବାନଙ୍କର ଗୁଟେ ମନ୍ଦିର ବେଲେ ହନୁମାନଙ୍କର ଷ୍ଟାଚ୍ୟୁ ଅଛେ ଏଦେ ଦେଖୁନ୍ ଇଟା। ଇନ କ୍ରିସ୍ ଆର୍ ଆଂଶି ବି ଫଟୋ ଉଠେଇଛନ୍ ବି। ଆଉ ସୁଟିଂ ବି କରିଛେଁ ମୁଇଁ, ଦେଖାମି ଆପଣମାନଙ୍କୁ। ହେବାଟୁ ଚଢ଼ିକରି ଯିମା ଆମେ। ଇଟା ଦେଖୁନ୍, ଇନ ଇ ହନୁମାନ ଭଗବାନଙ୍କର ପାଖୁ ଇନ ପୂଜା ବି ହଉଥିଲା ଆଘୋ। ଜଣେ ପୂଜା କରୁଥିଲେ, ବାକି ଏବେ ଇ ଲକଡାଉନ ଲାଗି ବୋଧେ ପୂଜା ପୂଜି ନି ହେବାର୍ ନ ଆରୁ। ଭଲ୍ ଲାଗ୍ସି ଫ୍ରେଣ୍ଡ ମାନେ, ମତେ ତ ବହୁତ ଭଲ୍ ଲାଗ୍ସି। ଇନ ବହୁତ ବହୁତ ଦୁକାନ ମାନେ ଥିଲା ଏନ୍ତା ସାମାନ ପତରର, ବାକି ଲକଡାଉନ ଲାଗି ବୋଧେ ବନ୍ଦ କରିଦେଇଛନ୍। ଯା ଦେଖୁନ୍, ଦୁଇ ଜଣ ଯେନ୍ ହନୁମାନ ଭଗବାନକେ ଜୁହାର କରି ଯାଇଥିଲେ। ଆଉ ଇ ବାଟୁ ଚଢ଼ିକିରି ଆମେ ଯିମା, ଉପର ଆଡ଼େ ଯିମା, ଦେଖମା ଆମେ। ଦେଖୁନ୍, ଇଟା ଆମେ ମାନେ ଯଉଛୁଁ। ଆଉ ଇଟା ଚାରିଆଡ଼େ ଟିକେ ଦେଖେଇ ଦଉଛନ୍ ଭିଉ। ଆମର୍ ବେହେରା ଆଜ୍ଞା ଇଟା ସୁଟିଂ କରୁଛନ୍। ଦେଖୁନ୍ ହେଟା, ଚାଲ ଯିମା ବୋଲଛେଁ ଯେ ହେଟା, ହଁ, ହଁ, ଚାଲ ମୁଇଁ ଯଉଛେଁ ସୁଟିଂ କରି କରି ବୋଲଛନ୍। ଦେଖୁନ୍, ଇଟା ହନୁମାନ ଭଗବାନ। ଆଉ ଇ ପହୁଞ୍ଚ ବାଟୁ ଆମେ ଯିମା। ଇନ ଦେଖିବେ କେନ୍ତା ବଢ଼ିଆ ମାକଡ଼ ଗୁଟେ କେନ୍ତା ପୁରା ମଣିଷ ମାନଙ୍କର ବାଗି ନଡ଼ିଆ ଛଡ଼େଇକିରି ଖାଉଛେ ଦେଖିବେ। ଟିକେ ବେହେରା ଆଜ୍ଞା ସୁଟିଂ କରିଦେଇଛନ୍ ହେଟା। ଆଉ ଭଲ୍ ଲାଗଲା ଫ୍ରେଣ୍ଡ ମାନେ। ଦେଖୁନ୍, ନିଜର୍ ଫ୍ୟାମିଲି ସାଙ୍ଗେ ବୁଲି ଗଲେ ବହୁତ ଭଲ୍ ଲାଗ୍ସି। ବାକି ମୋର୍ ଭାଇ ଆଉ ମୋର୍ ଭଉଣୀ ନି ଯାଇ, ମୋର୍ ଭାଇର ଅଫିସ୍ କାମ୍ ଥିଲା ବୋଧେ ହେଦିନ କାଣା ଟିକେ, ଆଉ ମୋର୍ ଭଉଣୀର ସେ ସେନ ଅଛେ ବେଲେ ନି ଆସି। ଦେଖୁନ୍ କେତେ ସୁନ୍ଦର ଖଉଛେ, ଦେଖୁନ୍ ପୁରା ମଣିଷ ମାନକେ ବାଗି ଛଡ଼େଇ ଛଡ଼େଇ କରି ଖାଉଥିଲା। ଆଉ ଇ ଯେନ୍ ବନ୍ଦ ହେଇଗଲା ମନ୍ଦିର, ଇ ମାକଡ଼ ମାନେ କିଛି ଖାଇବାର୍ କେ ନି ପାଇଲେ କିନି ଫ୍ରେଣ୍ଡ ମାନେ, ହେଥିର୍ ଲାଗି ପୁରା ହାତେ ଧରିଥିବେ ବେଲେ ବି ଆସିକରି ନେଇଯାଉଛନ୍ ନ ଛଡ଼େଇକିରି। ଆମର୍ ତ ନଡ଼ିଆ ନୁଡ଼ି ସବୁ ନେଇଗଲେ, ପୁରା ବେଗ୍ ଖୁଲି କରି ମଣିଷ ମାନେ ଯେନ୍ତା ନେସନ୍ ହେନ୍ତା ନେବେ। ଦେଖୁନ୍ ଇଟା ମାକଡ଼ ମାନେ କେତେ ବଢ଼ିଆ ମସ୍ତି କରୁଛନ୍। ଆମର୍ କ୍ରିସ୍ ଆର୍ ଆଂଶି ତ ଡରି ଡୁରା ମରଲେ, ଡରି ଡୁରା ଗଲେ ପୁରା। ଆଉ କେନ୍ତା ହେଇଗଲେ, ପାଖ୍କେ ପୁରା ପଲେଇ ଆଇଲେ। ଇନ ଆଂଶି କ୍ରିସ୍ ଥିଲେ ହେନ ତ। ଏଦେ ଦେଖିବେ, ଇଟା ଇନ ବେହେରା ଆଜ୍ଞା ଅଛନ୍, ଦେଖୁନ୍। ପୁରା ସେମାନେ ମଣିଷ ମାନଙ୍କର ପାସ୍କେ ହିଁ ପଲେଉଛନ୍। ଇଟା ଦେଖୁନ୍ କେନ୍ତା ହେଇଯାଉଛନ୍ ପୁରା ସମସ୍ତେ, ଇଟା ଥିନୁ ହେନ। ଆଉ ଏଦେ ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ପଲେଉଛୁନ ହେନୁ। ଆଉ ଇହାଦେ ବାହାରକେ ଯିମା, ଯେନ୍ ଦେଖୁଥିନି ଯେ ମୁଇଁ ଝରଣା ଆଡ଼େ ଟିକେ ବୁଲି କରି ଯିମା। ମୋର୍ ମା ହେଟା ବେଗ୍ ଦେଖଉଛନ୍, କିଛି ନିନ ରେ, ସବୁ ଭୋଗ ଭୁଗା ତ ତମେ ମାନେ ନେଇଗଲ ବୋଲିକରି। ଏଦେ ଦେଖୁନ୍, ଇନ ଭୋଗ ନେଇକରି ଇ ମାକଡ଼ ଇଟା ଭୋଗ ବେଲପତର ହେଟା ଆମରଟା ଏ। ଫୁଲ୍ ବେଲ୍ ପତର୍ ସବୁ ଅଛେ, ଭୋଗ୍ ଭୁଗା ଖାଇଦେଲେନ। ଆଉ ସେ ଫୁଲ୍ ବେଲ୍ ପତର୍ କେ ବି ହେଟା ଖାଇବାର୍ ଲାଗି କେନ୍ତା ହଉଛନ୍ ଦେଖୁନ୍। ହେଟା ପଡ଼ିଛେ ଦେଖୁନ୍, ଫୁଲ୍ ମାନେ ତଲେ ବେଲ୍ ପତର୍ ଅଛେ। ଇନ ସବୁ ନଡ଼ିଆ, ଉଖୁଡ଼ା ସବୁ ନେଇଥିନୁ, ଯାହା ଏପୁଲ୍, କଦଲୀ ସବୁ ନେଇଥିଲେ, ସବୁ ସେମାନେ ମଣିଷ ମାନଙ୍କର ବାଗିର୍ ଖାଇଲେ। ଆଉ ଇଟା ଦେଖୁନ୍, ଝରଣା ଆଡ଼େ ଆଏଲାନ ଆମେ, ଝରଣା ଟିକେ ଦେଖମା। ଇନ ବଢ଼ିଆ ଗାଧୁଥିଲେ ଦେଖୁନ୍, କେତେ ଘଳି ହେଇଛେ, ବଢ଼ିଆ ଲାଗଲା ଫ୍ରେଣ୍ଡ ମାନେ। ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଝରଣାରେ କେନ୍ତା ସବୁ ସଲୁଛନ୍। ଦେଖୁନ୍, ହେଟା ସେଲା ପଥର ବୋଲସନ୍ ଇ ହରିଶଙ୍କର। ଆଉ ଗୁଟେ ନା ସେଲା ପଥର ବି ବୋଲସନ୍। ଅଧା ଲୋକ୍ ଚାଲ ସେଲା ପଥର ବୁଲି ଯିମା ବୋଲସନ୍। ଆମର୍ ଇଆଡ଼େ ବୁଲୁନ୍ ତ ଲୋକ୍ ମାନେ ହେନ୍ତା ବୋଲସନ୍, ହେ ସେଲା ପଥର ଲାଗି। ହେନ ସରଲିସନ୍, ବଢ଼ିଆ ଲାଗ୍ସି। ଆମେ ବି ଛୁଆ ଥିଲା ବେଲେ ସରଲୁଥିନୁ ହେନ। ଏବେ ଆଉ ନି ଯିବାନ, ଗାଧି ଗୁଧା, ଭିଡ଼୍ ଭାଡ଼୍ ଥିସି ତ ହେଥିର୍ ଲାଗି। ବାକି ଆଗ ବହୁତ ଗାଧିଛୁ ଇନ ଏନ୍ତା ସରଲି ସରଲି କରି। ଦେଖୁନ୍, ଆପଣମାନେ ମଜା ନଉନ୍। ଆପଣମାନେ କେବେ ସରଲିଛନ୍ କେଁ ବତାବେ ଇନ କେବେ। ଦେଖୁନ୍ କେନ୍ତା ମସ୍ତ ସରଲୁଛନ୍, ଏନ୍ଜୟ କରୁଛନ୍। ଆଉ ଆଘ ବହୁତ ବଢ଼ିଆ ସରଲୁଥିଲା, ଏବେ ଟିକେ ହେତେ ନି ସରଲିବାନ, ବାକି ବହୁତ ଭଲ୍ ଲାଗ୍ସି। ଇଟା ଗୁଟେ ଅଲଗା ଟାଇପ୍‌ର ଏନ୍ଜୟମେଣ୍ଟ ଏ। ଆପଣମାନେ କେବେ ସରଲିଛନ୍ କେଁ ବତାବେ ମତେ। ଆଉ ଝରଣା ତ ଦେଖିଲେ କେତେ ସୁନ୍ଦର ପାଣି ଅଛେ। ଇଟା ମୋର୍ କ୍ରିସ୍ କହୁଛେ ମତେ, "ମା, ଝରଣା ଟିକେ ବି ସୁଟିଂ କର" ବୋଲିକିରି। ଦେଖୁନ୍ ହେଟା ବେଲେ ମୁଇଁ ହଁ କରିଦଉଛେଁ ରେ ବେଟା ବଇନି, ଆଉ ଟିକେ କରିଦଉଛେଁ ମୁଇଁ, କ୍ରିସ୍ କହେଲା ବୋଲିକରି। ଆଉ ଦେଖୁନ୍ କେତେ ବଢ଼ିଆ ଲାଗୁଥିଲା ତାର୍ ଝରଣାର ସାଉଣ୍ଡ ଆଉ ଇ ପରିବେଶ, ଇଟା ଗୁଟେ ଅଲଗା ଫିଲିଙ୍ଗସ୍ ହେସି। ଦେଖିକରି ବହୁତ ଶାନ୍ତି ଲାଗ୍ସି ପୁରା। ଆଉ ଆପଣମାନେ ଏନ୍ଜୟ କରୁନ୍। ଦେଖୁନ୍ ଝରଣା କେତେ ବଢ଼ିଆ, ପୁରା ପାଣି ଭଲ୍ ଲାଗ୍ସି ଫ୍ରେଣ୍ଡ ମାନେ, ପୁରା ନିର୍ମଲ, ପୁରା ଭଲ୍ ଲାଗ୍ସି। ଆଉ ଆପଣମାନେ ଦେଖିକରି ଏନ୍ଜୟ କରୁନ୍। ଦେଖୁନ୍ କେତେ ଭିଡ଼୍ ଭାଡ଼୍ ହେଇଛେ ପୁରା, ଗାଧୁଥିଲେ ବହୁତ ଲୋକ୍ ତ ହେଥିର୍ ଲାଗି। ଆଉ ଦେଖୁନ୍ ଆଉ ଏନ୍ଜୟ କରୁନ୍। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଇବାଟୁ ଆମେ ରିଟର୍ନ କର୍ମା ଇହାଦେ। ଆଉ ଯେନ୍ତା ଯାଇଥିନା ହେନ୍ତା ଫିର୍ମା ଫେର୍। ଆମେ ସିଆଡ଼ୁ ବୁଲିକରି ଯାଇଥିନା, ଇ ବାଟୁ ରିଟର୍ନ ନି କରିଥେଇ। ଆମେ ସିଆଡ଼ୁ ଏନା ଇ ବାଟୁ ରିଟର୍ନ କର୍ମା ଆମେ। ବାଟୁ ବି ମନ୍ଦିରକେ ଯାଇ ହେସି କି ମନ୍ଦିରରୁ ଆପଣମାନେ ସିଧା ଝରଣା ଆଡ଼େ ଯିବେ ବେଲେ ଇ ବାଟୁ ବାହାରବେ, ଦର୍ଶନ କରି ସାରବେ ଆରୁ ବେଲେ ଇ ବାଟୁ ବି ସୁବିଧା ହେସି। ଆମେ ବାକି ବୁଲି କରି ଆଏନୁ ଆପଣମାନଙ୍କୁ ମୁଇଁ ଦେଖାମି ବୋଲିକରି। ଆଉ ଇଟା ଦେଖୁନ୍, ପଲେଇ ଆଇଲୁନ ପୁରା ବାହାରକେ। ଯିମା ଆମେ ଇହାଦେ ବାହାରକେ ବାହାରମା, ହେଇଥିଲାନ ବନେ ଟାଇମ୍। ଦେଖୁନ୍, ବେହେରା ଆଜ୍ଞା ଇଟା ସୁଟ୍ କରୁଛନ୍ ଆଉ ଆଂଶି କ୍ରିସ୍ କେନ୍ତା ହଉଛନ୍ ଦେଖୁନ୍। ପାଣି ପିଇମୁ ବୋଲିକରି ଦୁଇ ଜଣ, ମୁଇଁ ଆଗ ପିଇମି, ସେ ବୋଲଛେ ମୁଇଁ ଆଗ ପିଇମି। ଏଟା କ୍ରିସ୍ ବୋଟଲ ଧରିଛେ ଯେ ଆଂଶି ହେଟା ହେନ୍ତା କହୁଛେ। ଦେଖୁନ୍, ଆଉ ଛୁଆମାନେ ଥିଲେ ତ ହେନ୍ତା ନ, ଦୁଇଟା ବହୁତ ମସ୍ତି କରସନ୍, ବହୁତ ଭଲ୍ ଲାଗ୍ସି। ତାକର୍ ଲାଗି ଇଟା ଦେଖୁନ୍, ଆମେ ପଲେଉଛୁନ, ଉତରି କରି ବାହାରକେ ଆଇଲୁନ। ଦେଖୁନ୍, ଇଟା ଆପଣମାନଙ୍କୁ ତ ମୁଇଁ ଏଣ୍ଟ୍ରି କଲା ବେଲେ ଦେଖେଇଥିଲି ଗେଟ୍, ଆଉ ଥରେ ଦେଖୁନ୍, ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡ ମାନେ। ଦେଖୁନ୍, ଆପଣମାନେ କିଏ କିଏ ଆଇଛନ୍ ଯେ ମତେ କମେଣ୍ଟ କରବେ। ପ୍ରାୟ ଲୋକ୍ ତ ଆସିଥିବେ ମୁଇଁ ଭାବୁଛେଁ, ଆଉ ଯେନ୍ ମାନେ ନି ଆସି ସେମାନେ ତ ମୋର୍ ଭିଡ଼ିଓ ମାଧ୍ୟମରେ ଦେଖି ପକାଲେ, ଆଉ କେବେ ସୁବିଧା ଦେଖିକରି ଆସବେ। ବହୁତ ହିଁ ଭଲ୍ ଲାଗଲା ଆଉ ବହୁତ ଏନ୍ଜୟ କନୁ। ଆପଣମାନେ ଦେଖୁନ୍ ଆଉ ଆପଣମାନେ ବି ଏନ୍ଜୟ କରୁନ୍। ଇଟା ଗଲା ବେଲେ ମୁଇଁ ଦେଖେଇଥିନି ଆପଣମାନଙ୍କୁ। ଦେଖୁନ୍, ଇଟା ସିନ୍ଦୁର ବିକ୍ରି ହଉଥିଲା, କେତେ ଡେଙ୍ଗା କରି କେତେ ସୁନ୍ଦର ଦିଶୁଛେ ରଖିଛନ୍ ଦେଖୁନ୍। ଆଉ ଇ ବାଟୁ ପଲାମା, ତାପରେ ଇଟା ଯିମା, ଗାଡ଼ି ତ ବାହାରେ ରହେସି ବନେ ଟିକେ ଦୂରେ। ଆଉ ଇ ବାଟୁ ଚାଲିକରି ଯିମା ଇଟା ଆମେ। ଦେଖୁନ୍, ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍। ହେଟା କିନି ଫ୍ରେଣ୍ଡ ମାନେ, ହେନ ମାକଡ଼ ଦୁଇ ଚାର୍ ପଟ ଅଛନ୍ କିନି, ହେତିର୍ କ୍ରିସ୍ ଆର୍ ଆଂଶି ଅଧା ଦୂର ଯଉଛନ୍ ଆର୍ ପଲେଉଛନ୍, ଚାଲ ମା ତମେ ଛାଡ଼ିଦେବ ବୋଲିକରି। ଆଉ ଡରୁଥିଲେ। ଫେର୍ ଇଟା ମୁଇଁ ଆଏନି, ଆନିକରି ଆଏନି। ଆଉ ଆପଣମାନଙ୍କୁ ଇ ସାଇଡ଼୍ରେ ଏନ୍ତା ଦୁକାନ ମାନେ ଅଛେ, ଇନ ସବୁ ଜିନିଷ୍ ମିଲସି। ଆପଣମାନଙ୍କୁ ଇଟା ଦେଖେଇ ଦଉଛେଁ ଟିକେ, ଆପଣମାନଙ୍କର ସାଙ୍ଗେ ସେୟାର କରି ଦଉଛେଁ। ଆପଣମାନେ ଆଏବେ ବୁଲି ବେଲେ, ଘିନା ଘୁନି କରବେ ବେଲେ ବି ସୁବିଧା ହେସି, କେନ୍ ସ୍ମୃତି ହିସାବେ ବୋଲୁନ୍ ତ, ନାହେଲେ ରେଟ୍ ତ ହେନ୍ତା ଏକା ପ୍ରାୟ ସବୁ ଜାଗାରେ ମିଲସି। ଦେଖୁନ୍, ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ, ପୂଜା ସାମାନ ମାନେ, ଭୋଗ ମାନେ, ଆଉ ଘର୍ ବି ସଜାବାର୍ ଜିନିଷ୍ ମାନେ, ଖେଲଣା ମାନେ ଛୁଆମାନଙ୍କର, ଆଉ ଟେଡି ବିୟର, ଫୁଲ, ତାପରେ ଏନ୍ତା ଗମଲା ମାନେ, ହେନ୍ତା ସବୁ ଜିନିଷ୍ ଅଛେ। ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍। ମୁଇଁ ଟିକେ ସୁଟିଂ କରିଦେଇଛେଁ, ଏଇଟା ଫିରଲା ବାଟେ ଅଛେ, ଆପଣମାନେ ବୁଲିକରି ଆଏଲା ବେଲେ ଘିନିକରି ନେଇପାରବେ। ଇଟା ଦେଖୁନ୍, ଭଗବାନ ମାନଙ୍କର ଫଟୋ ଅଛେ, ଛୁଆମାନଙ୍କର ଖେଲଣା ଅଛେ, ଚୁଡ଼ି, ଝୁଡ଼ି, କପ୍, ପ୍ଲେଟ୍, ଆପଣମାନେ ଯାହା ବି ଘରର ସାମାନ ଚାହେଁବେ ଇନ ମିଲବା। ପୂଜା ସାମାନ ବୋଲୁନ୍ କି ଯାଣା ବି ବୋଲୁନ୍, ଇଟା ଆମର ଆଂଶି ଆର୍ କ୍ରିସ୍ ଦେଖୁଥିଲେ। ଦେଖୁନ୍, ଆପଣମାନେ ବି ଏନ୍ଜୟ କରୁନ୍। ଆଉ ଇଟା ଦେଖୁନ୍, କ୍ରିସ୍ ଆରାଂଶି ହେଟା ମତେ ଚାଲମା ଆଇସ୍କ୍ରିମ୍ ଖାଏମା ବୋଲିକିରି କହେଲେ, ବେଲେ ଇଟା ଆମେ ଆଇସ୍କ୍ରିମ୍ ଖାଏବାର୍ ଲାଗି ଆସିଛୁଁ ଦେଖୁନ୍। ଆଉ ଇଟା ଆଇସ୍କ୍ରିମ୍ ମାଗୁଛୁଁ। ଇନ ତ ହେନ୍ତା ହେଲା, ଆମେ ଆଇସ୍କ୍ରିମ୍ ଖଉଥିନୁ ଆଉ ପାଖେ ଗୁଟେ ଗଛଟେ ଅଛେ, ଯଦି ସୁଟିଂ ହେଇଛେ ବେଲେ ଦେଖାମି ବୋଲୁନ୍। ଇ ପାଖେ ଅଛେ ସେ ଗଛ୍ ନ ବୋଧେ ମାକଡ଼ ଥିଲା, କେତେବେଲୁ ଦେଖୁଥିଲା କି କାଣା ଯେ ମୁଇଁ ତ ନି ଜାନି। ଆଉ ମୁଇଁ ହେ ପାଖେ ଠିଆ ଉଠିକରି ଆଇସ୍କ୍ରିମ୍ ଖାଉଥିନି, ଇମାନେ ସବୁ ଖାଇ ସାରିଥିଲେ ନ। ଆଉ ତ ପୁରା ଝାମ୍ପି ପଡ଼ଲା ଗଛ୍ ଉପରୁ ମୋର୍ ଦିହିକେ, ଆଉ ପୁରା ଛୁଆମାନଙ୍କର ବାଗିର୍ ଆଇସ୍କ୍ରିମ୍ ଛଡ଼େଇକରି ନେଇଗଲା। ମୁଇଁ ତ ଚମକି ପଡ଼ଲି। ଇଟା ଦେଖୁନ୍, ମୁଇଁ ହେ କୋନ୍ ଖାଉଥିଲି, ଆଉ ଛୁଆମାନେ, ଆମର୍ ଆଂଶି ଖାଉଛେ ହେଟା କୁଲଫି, ଆଉ କ୍ରିସ୍ ତ ହେ ଟବ୍ ବାଲାଟା ଖାଏସି, କୁଲଫି କୁଲଫା ପସନ୍ଦ ନି କରେ। ଆଉ ଇଟା ଦେଖୁନ୍, ମୁଇଁ ହେଟା ଖୁଲି ଦଉଥିନି ଆମର୍ ଆଂଶିର ଆଇସ୍କ୍ରିମ୍, ନି ଖୁଲି ପାରବାର୍ ବଏଲା ଯେ। ଏଇଟା ମୋର୍ ମା ଆର୍ ମୋର୍ ଭାଇବ, ଇମାନେ ପଛେ ଆଇଲେ, ଇମାନେ ବି ଖାଏବେ ଆଇସ୍କ୍ରିମ୍, କୁଲଫି ଖାଏବେ ଦୁହି ଜଣ, ମୁଇଁ ହେଟା ଖାଏମି, ବେଲେ ମୋରଟା ନି ସରେ ବଡ଼ଟା, ତ ଇମାନେ ଜଲ୍ଦି ଖାଇଦେଲେ। ଆଉ ହେଟା ମୋର୍ ଭାଇବର ମା, ହେ ମା, ସିଏ ନି ଖାଇ ଆଇସ୍କ୍ରିମ୍, ତାଙ୍କର୍ ଦାଁତରେ କାଣା ଗୁଟେ ପେନ୍ ହଉଥିଲା କି କାଣା ବଏଲେ। ଆଉ ଆମେମାନେ ଖାଏନୁ। ଆଉ ଦେଖୁନ୍, ହେଟା ଖାଉଥିନୁ, ହେ ପାଖେ ଗୁଟେ ଗଛଟେ ଅଛେ, ଯଦି ସୁଟିଂ ହେଇଛେ ବେଲେ ଗାଡ଼ି ପାଖେ ଅଛେ ଗଛ୍। ଆଉ ହେନୁ ଘିନି ଘୁରା କରି ଗନୁ, ଆଉ ସେନ ଠିଆ ଉଠନୁ ଆଉ ଖାଉଥିନୁ, ଆଉ ହେନ୍ତା ହେଲା। ଆଉ ଠିକ୍ ଅଛେ, ସୁଟିଂ ନି ହେଇ ଫ୍ରେଣ୍ଡ ମାନେ। ଇଟା ଦେଖୁନ୍, ଚିଡ଼ିଆଖାନା ଅଛେ, ଦେଖୁନ୍ ମୟୂର, ଆଉ ଇନ ସବୁ ହରିଣ ମାନେ ଅଛନ୍, ଆଉ କିଛି ନିନ। ଆଗ ଇନ ନୀଳଗାଈ, ଭାଲୁ ସବୁ ଥିଲେ, କୁମ୍ଭୀର ବି ଥିଲେ, ଆମେ ଯେତେବେଲେ ଛୋଟ୍ ଛୋଟ୍ ଥିନୁ ବୁଲି ଯାଉଥିନୁ ବେଲେ। ଏବେ ବାକି କିଛି ନିନ, ଖାଲି ମୟୂର ଅଛେ ଆଉ ହରିଣ ମାନେ ଅଛନ୍। ଦେଖୁନ୍, ଆପଣମାନେ ଟିକେ ଏନ୍ଜୟ କରୁନ୍। ସରିଗଲା ଇଟା ଆମର୍ ହରିଶଙ୍କର ଯାତ୍ରା। ଦେଖୁନ୍, ଆମେ ଇଟା ରିଟର୍ନ କରୁଛୁଁ। ରିଟର୍ନ କଲା ବେଲର୍ ଭିଉ ଟିକେ ବି ମୁଇଁ ରାସ୍ତା ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ବାଟେ ଗୁଟେ ହନୁମାନ ଭଗବାନଙ୍କର ମନ୍ଦିର ପଡ଼ବା, ନୂଆ ବନା ହେଇଛେ। ହେନ ବଢ଼ିଆ ବନା ହେବା ବୋଲି କହୁଛନ୍, କଲର୍ ଫଲର୍ ନି ହେବାର୍ ତାଲି, ଆଉ ପୁରା ପାର୍କ ଟାଇପ୍‌ର ବନା ହେବା ସାଇଡ଼୍‌ରେ ତାର୍ ବୋଲି କହୁଥିଲେ। ତ ମୁଇଁ ହେଟା ବି ଟିକେ ସୁଟିଂ କରିଦେଇଛେଁ। ଯେତେବେଲେ ଆମେ ଯଉଥିନୁ ମତେ ଭଲ୍ ନି ଲାଗୁଥି ବେଲେ ମୁଇଁ ସୁଟିଂ ନି କରିନ ବିଲକୁଲ ବି। ଏଇଟା ଫିରଲା ବେଲେ ଟିକେ ଭଲ୍ ଲାଗୁଥିଲା, ଫ୍ରେଶ୍ ଲାଗୁଥିଲା କି ଭଗବାନଙ୍କର ଆଶୀର୍ବାଦ ବୋଲୁନ୍, ଦୟା। ଭଗବାନକେ ଦର୍ଶନ କରିକିରି ଆଇଲି ବେଲେ ଭଲ୍ ଲାଗୁଥିଲା ବେଲେ ମୁଇଁ ଇଟା ବାଟ୍ ବି ଟିକେ ସୁଟିଂ କରିଦେଇଛେଁ। ବଢ଼ିଆ ଥିଲା, ପୁରା ଗ୍ରୀନ୍ ଗ୍ରୀନ୍। ଦେଖୁନ୍, ଆପଣମାନେ ନି ଆସବାର୍ ବେଲେ ଆଏବେ, ବୁଲି କରି ଯିବେ। ଆଉ ଏଇଟା ସେ ମନ୍ଦିର ଯେ ନୂଆ ନୂଆ ବନା ହଉଛେ ବୋଲି କହେଲି ଯେ, ଦେଖୁନ୍, କିଛି ନି ହେବାର୍ ତାଲି, ଷ୍ଟାର୍ଟ ହେଇଛେ ବନାବୁନି, ପ୍ରାୟ ସରୁଛେ ନ ବୋଲୁନ୍ ତ, ଫିନିସିଂ କାମ ମାନେ ବାକି ଅଛେ। ଆଉ ଇନ ପାର୍କ ହେବା ପରେ ତଲେ ପୁରା ବହୁତ ବଡ଼ ପାର୍କଟେ ହେଲେ ବହୁତ ଭଲ୍ ଲାଗ୍‌ବା। ଆଉ ହେବା ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, କେବେ ହେବା ଯେ ବୋଲୁନ୍, କେତେ ବରଷ ଲାଗ୍‌ବା ଯେ। ଆଉ ଦେଖୁନ୍, ଇନୁ ମାନେ ହରିଶଙ୍କରକେ 10 କିଲୋମିଟର ଥିସି। ଆମେ ତ ରିଟର୍ନ କରୁଛୁଁ ଇଟା। ଦେଖିଲେ ବୁଲି ବୁଲା କରି ଆସିକରି, ତାପରେ ଯେତେ ପିକ୍ ମାନେ ମୁଇଁ ସବୁ ଏଡ୍ କରିଦେଇଛେଁ, ଯାହା ଯାହା ପିକ୍ ଆମେ ନେଇଥିନୁ। ଦେଖୁନ୍, ଇଟା ମାକଡ଼ ମାନଙ୍କରଟା ବି ଦେଇ ଦେଇଛେଁ ଟିକେ। ଆଉ ଦେଖୁନ୍, ଆପଣମାନେ ଏନ୍ଜୟ କରୁନ୍। ଦେଖିଲେ ତ ଫ୍ରେଣ୍ଡ ମାନେ, ଆମେ ତ ବୁଲି ଯାଇଥିନା ହରିଶଙ୍କର। ଆପଣମାନଙ୍କୁ ତ ମୁଇଁ ଯାହା ଯାହା ମୋର୍ ଦ୍ୱାରା ସମ୍ଭବ ହେଲା ସେୟାର କଲି, ବାକି ଚେଷ୍ଟା କଲି ଯେତେ ପସିବୁଲ୍ ହେବା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଇ ଭିଡ଼ିଓ? ମୁଇଁ ଆଶା କରୁଛେଁ ଭଲ୍ ଲାଗିଥିବା। ଭଗବାନଙ୍କୁ ଦର୍ଶନ ମନ୍ଦିର ଭିତରକେ ତ ନି ନେଇ ହୁଏ, ହେଟା ତ ଆପଣମାନେ ଜାନିଛନ୍, ଏଲାଉ ନିନ କ୍ୟାମେରା ଫ୍ୟାମେରା କିଛି ବି। ବାକି ବାହାରୁ ବାହାରୁ ଯେତ୍କି ବି ପସିବୁଲ୍ ହେଲା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କଲି। ତ ମୁଇଁ ଆଶା କରୁଛେଁ ଭଲ୍ ଲାଗିଥିବା। ଆପଣମାନଙ୍କୁ କେନ୍ତା ଲାଗଲା ବତାବେ ମତେ, କମେଣ୍ଟ କରବେ ଆମର୍ ହରିଶଙ୍କର ଦେଖିକରି। ଆଉ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ଆଉ ଯେନ୍ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତାଲି, ସେମାନେ ସବସ୍କ୍ରାଇବ୍ କରିଦଉନ୍ ପ୍ଲିଜ୍। ଆଉ ଯେନ୍ମାନେ ସବସ୍କ୍ରାଇବ୍ କରିଛନ୍ ସେମାନଙ୍କୁ ବହୁତ ସାରା ଧନ୍ୟବାଦ, thank you so much. ଆଉ ଆଜି ଭଲ୍ ଦିନଟେ ମୁଇଁ ଦର୍ଶନ କରି ଯାଇଥିନି। କାଁ ହେଲା ଯେ ବି ଦର୍ଶନ କରି ଯିବାର ପ୍ଲାନ୍ କନୁ, ସେଟା ବି ଆପଣମାନଙ୍କୁ ବତାମି, ନେକ୍ସଟ ଭିଡ଼ିଓରେ ବତାମି ମୁଇଁ ଆପଣମାନଙ୍କୁ। ଆଜି ହରବର ବି ଅଛେ ଆର୍ ବହୁତ ଡେରି ବି ହେଲାନ, ତ ଫେର୍ କଥା ହେମା ଆଉ ଗୁଟେ ଭିଡ଼ିଓରେ। ଆଉ ଆଶା କରୁଛେଁ ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲିକରି। ଆଉ ଇ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ ଏଥିଲାଗି ବହୁତ ସାରା ଧନ୍ୟବାଦ ଆପଣମାନଙ୍କୁ, thank you so much. ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।